ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସାଙ୍ଗମାନେ? ସମସ୍ତେ ବଢ଼ିଆ ଥିବେ ବୋଲି ଆମେ ଆଶା କରୁଛୁଁ। ଆଉ ଆଜିର ହେଉଛି ପବିତ୍ର ଅକ୍ଷୟ ତୃତୀୟା। ଆପଣ ସମସ୍ତଙ୍କୁ ଗୁଡ଼େ ଶୁଭେଚ୍ଛା, ଗୁଡ଼େ ଶୁଭକାମନା। ତାରପରେ ଦେଖୁନ୍, ମୋର୍ ବହେନ୍ ଘରନ ରହିଥିଲୁ, ତାର ଆରେ ଦିନର ସକାଲର ଭିଡ଼ିଓ ଏଇଟା। 5:30 ବଜେନୁ ଏଇଟା ମୁଇଁ ଛାତ ଉପରେ ବୁଲୁଛେଁ ଆଉ ଭିଡ଼ିଓ ଟିକେ କରୁଥିଲି। ଆଉ ସକାଲୁ ସକାଲୁ କିନି ଫ୍ରେଶ୍ ଫ୍ରେଶ୍ ମର୍ଣ୍ଣିଂରେ କିନି ଆଉ ଯେନ୍ ପବନଟା ବହୁଥିସି କିନି, ବହୁତ ବଢ଼ିଆ ଲାଗ୍ସି, ପୁରା ଫ୍ରେଶ୍ ଲାଗ୍ସି। ତାରପରେ ଦେଖୁନ୍, ଏଇଟା ସୂର୍ଯ୍ୟ ଉଦୟ ହଉଛନ୍। ତ ଏଇଟା ଟିକେ ବୁଲା କେନ୍ଦ୍ରା କଲୁ ଆଉ ତାରପରେ ଫେର୍ ଆସ୍ନୁ ତଲକେ। ଫିର୍ ତାରପରେ ଦେଖୁନ୍, ଏଇଟା ଗାଧି ବୁଡ଼ି କରି ପଲେଇ ଆସ୍ନୁ ଆମେ ସବୁ ବହେନ୍। ଆଉ ତାରପରେ ଏଇଟା ସିଦ୍ଧେଶ୍ୱରୀ ବନଉଛେ ଚାଉଲ୍ ବରା। ଆଉ ଚାଉଲ୍ ବରାରେ ଦିଆ ହେଇଛି ମିର୍ଚା, ଉଇଲ୍, ନୁନ୍, ବେସନ, ଏଇଟା ସବୁ ଦେଇକରି କିନି ଧନିଆ ପତର ବି ସେଥି ଦେଇଥିଲା। ବହୁତ ବଢ଼ିଆ ଲାଗୁଥିଲା ଚାଉଲ୍ ବରାଟା। ତ ଦେଖୁନ୍, ମସ୍ତ ଗୋଲ ଗୋଲ କରି ଛାନୁଛେ। ଏତ୍କି ଗୋଲ ଗୋଲ ତ ମୁଇଁ ବି ନା ଜାନେ। କହେବାର୍ କେ ଗଲେ ଚାଉଲ୍ ବରା ବନାସି, ଲେକିନ୍ ପୁରା ଗୋଲ ଗୋଲ କେନ୍ତା ଯେ ମୋର୍ଟା ନାଇଁ ହୁଏ। ବହୁତ ବଢ଼ିଆ ଲାଗୁଥିଲା। ଆଉ ଉଷୁନା ଚାଉଲ୍ ବିରିରେ ହିଁ ଚାଉଲ୍ ବରାଟା ବହୁତ ବଢ଼ିଆ ଲାଗ୍ସି। ଅରୁଆଟା ଦେଇଦେଲେ ଟିକେ ଟାନ୍ ହେଇଯାଏସି। ତ ଦେଖୁନ୍, ଗୁଟେ ଗୁଟେ ଦେତେଲ୍ ଯାଉଛି। ତାରପରେ ଏକା ସାଙ୍ଗେ ଘାଣ୍ଟି କରି ଗାଏ ଦୁଇକେ ଚାଉଲ୍ ବରା ଉତରିଥିଲା ନ, ଆଉ ଛୁଆମାନେ ସିଆଡ଼େ ଖାଉଥିଲେ ବି। ଆଉ ଚାଉଲ୍ ବରା ସାଙ୍ଗେ ଥିଲା ଚଟନି, ଆଲୁ ପାତଲଘଣ୍ଟା ତରକାରୀ ଥିଲା, ଆଉ ପାତଲଘଣ୍ଟା, ମିର୍ଚା, ଧନିଆ ପତର, ଅଦା, ଲେସୁନ୍ର ଚଟନି ବି ଥିଲା। ତ ଦେଖୁନ୍, ଏଟା ଆମର୍ ଅବନୀ ଏମାନେ କରି ଖାଉଛନ୍ ନାସ୍ତା। ଆଉ ଛୁଆମାନେ ଖାଇ ଖୁଆ କରି ସେ କୁତିକି ଢୁଲଗୁଛନ୍ ଏଟା। ଆଉ ଛୁଆମାନଙ୍କର କାଏଁ ବୁତା କହ, ଖାଇ ଖୁଆ ସାରଲେ ପେଟ୍ ଭରଲା, ଖେଲଲେ। ତ ତାରପରେ ଦେଖୁନ୍, ଆମର୍ ନାସ୍ତା ହେବା ଏମାନେ ଖାଇ ସାରଲା ପରେ। ତ ଆମେ ଏଇଟା ଦେଖୁନ୍, ଥାଲିରେ ବାଢ଼ି ଆନୁଛୁଁ ପୁରା ଥାଲି। ଆଉ ତାରପରେ ଅଛି ଦେଖୁନ୍, ତିନିଟା ଗିନାରେ ଅଛି ତରକାରୀ, ଏକରେ ଅଛି ଚଟନି। ତ ତିନି ବହେନ୍ ମିଶି ଆମେ ଏଇଟା ନାସ୍ତାକେ କରିଦେମୁ। ଫିର୍ ତାରପରେ ଦେଖୁନ୍, ଅବନୀ ଆମର୍ ଡ୍ୟୁଟି ଯିବାର୍ ଲାଗି ରେଡ଼ି ହେଇକରି ବାହାରି ଗଲେନ ସିଆଡ଼କେ। ଆଉ ସେ ନାଇଁ ଯାଏ ଡ୍ୟୁଟି ବୋଲୁଥିଲେ, ଆଜ୍ ରହିଯିମି ଘରେ, ନାଇଁ ଯାଏ ବୋଲୁଥିଲେ। ତ ଆମେ ତ ପଲାମୁ, ରହୁ ନାଇଁ। ତ ତୁମେ କାଁ ହେଲା ଯେ ଦିନେ ଫେର୍ ଛୁଟି ନେବ ବୋଇଲୁ, ହେଟା ଯ ବୋଇଲୁ ବେଲେ ଫେର୍ ଗଲେ। ତାହାକୁ ବି ଭଲ୍ ନାଇଁ ଲାଗେ ନା, ଆମେ ଯାଇଛୁଁ ଆଉ ସେ ନାଇଁ ଥିବେ ଘରେ, ପଲେଇ ଯିବେ ବେଲେ। ତାରପରେ ଦେଖୁନ୍, ଦୁଇ ବହେନ୍ ଇଟା ଖାଉଛୁଁ, ଆଉ ଗୁଟେ ବହେନ୍ଟା ନାଇଁ ଆସେ, ସେ ତଲ୍ ଆଡ଼କେ କିଛି କାମ୍ ଥି ଯାଇଛେ। ତ ମୁଇଁ ଆଉଛେଁ, ଖାଉଥ ବଏଲା। ଫିର୍ ନାସ୍ତା ସରଲା, ଆମେ ଯାଉଛୁଁ ବୁଲି। देखवा, देखो, नहीं ले जाएंगे। ଚଲ। ଚପଲ ପକେଇ ଦେ। ଆଉ ଗୁଞ୍ଜନ କେନା ପିନ୍ଧବା? ଝି ଯିବା ବେ, ତମର ଝି ଯିବା ବତା। ଯିବା, ଯିବା, ହେ ଭୁଲି ଯାଉଛି। ଯିବୁ? ହଁ। ଥିବୁ ବେ। ଏ ଦେଲା। କିଛି ନାଇଁ, ଏତେ ଦେର ନାଇଁ। ତାରପରେ ଦେଖୁନ୍, ଚେରୁପାଲିର ପୋଷ୍ଟ ନିକେ ଯାଇଥିଲୁ ଆମେ, ଆମକୁ ପୋଷ୍ଟ କରବାର ଥିଲା କହ ଗିଫ୍ଟ ମାନେ, ମାନେ ନୂଆଖାଇ ଭେଟଘାଟ ଯେନ୍ ଆମେ କରିଥିଲୁ କିନି, କିଛିଟା ପାର୍ସଲ ଯେନ୍ଟା ଆମକୁ ପଠାବାର ଥିଲା। ତ ସେନ ସାର୍ କହିଲେ କି ଇନ ନା ହେଇପାରେ, ତୁମେ ଡୁଙ୍ଗରିପାଲି ନ କରବ, ନାଇଁ ତ ବରଗଡ଼ ବରପାଲି ନ କରବ କହିଲେ ବେଲକେ, ଠିକ୍ ଅଛେ ବୋଇଲୁ, ଆମେ ନେଇକରି ଫିର୍ ପଲେଇ ଆସ୍ଲୁ। ନା ହେଇ ସକେ ବେଲେ କାଁ କରବ କହିଲୁ, ପଲେଇ ଆସ୍ଲୁ ଆମେ। ତ ଆମେ ଗାଁ ଗଲୁ ବେଲେ କିନି ଇଟା ଆମେ ଧରିକରି ଯାଇଥିଲୁ, ବାଟେ କିଛିଟା ଦେବାର୍ ଥିଲା, ଆଉ ଯେନ୍ଟା ବାକି ଅଛେ ସେଟା ପୋଷ୍ଟ କରିନେମୁ କହିକରି ଇଟା ନେଇକରି ଯାଇଥିଲୁ ଆମେ। ତ ବହୁତ ହି ଲେଟ୍ ହେଇଗଲାନ ଇ ନୂଆଖାଇ ଭେଟଘାଟର ଗିଫ୍ଟ ମାକୁ ପହଞ୍ଚାବାଟା। ତାରପରେ ଦେଖୁନ୍, ଇଟା ଆମେ ଯାଉଛୁଁ ସାଲିଭଟା ଆଡ଼କେ ବୁଲି, ଆଉ ଆମକୁ ଡୁଙ୍ଗରିପାଲି ଆଡ଼େ ଯିବାର ଥିଲା କହ ପାର୍ସଲ ଲାଗି, ବେଲକେ ଆମେ ଭାବଲୁ କି ଯେତେବେଲେ ଆମେ ଘରକେ ଯିମୁ ସେତ୍କି ବେଲେ ପୋଷ୍ଟ କରିଦେମୁ କହିକରି, ଆଉ ନା ଯାଇନା ସେ ଆଡ଼କେ। ତ ଇଆଡ଼କେ ଯାଉଛୁଁ ଆମେ ନଦୀ ଆଡ଼କେ ବୁଲି, ଅଙ୍ଗ ନଦୀ କହେସନ୍ ଇଟାକେ। ତ ଆମେ ଦେଖୁନ୍ ପହଞ୍ଚି ଗଲୁନ। ନଦୀ ଏନ୍ତା ପାର୍ କର୍ମା କି ଏନ୍ତା ସାଲିଭଟା ଅଛି। ଆଉ ଇ ସାଇଡ୍ ଆଡ଼କେ ଆମେ ନାଇଁ ଦେଖିଥିନ, ତ ବୁଲି କିନ୍ଦିରି କରି ଆସ୍ମା କହିକରି ଇଟା ଯାଇଥିଲୁ ଆମେ ହେତିକି। ତ ଚଣ୍ଡୀ ମନ୍ଦିର୍ ଇଟା, ପଚରାଲି କେଁ ମନ୍ଦିର୍ କହିକରି, ମନ୍ଦିର୍ ତ ବନ୍ଦ ହେଇଥିଲା ନ କୋ ଆମେ ପହଞ୍ଚିଲୁ ବେଲେ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସଭେ ଭଲ୍ ଥିବେ ବୋଲି ଆଶା କରୁଛୁଁ। ଆମେ ବଢ଼ିଆରେ ଅଛୁଁ। ଆଉ ଆଜିଟା ମାନେ କି ସେଇଟା ଆମେ ଆହାରିକା ଗାଡ଼ି ମାନେ ଏତ୍କି ଆସୁଛେ, କଥା ହିଁ ନାଇଁ ହେବା। ତ ଇଟା ଆମେ ଆହାରିକା ଆସିଛୁଁ, ବୁଲି ଆସିଛୁଁ, ମାନେ ଚେରିପାଲିନୁ ଆଗ୍କେ ସାଲିଭଟା ଅଛି। ଇନ ପାସେଜ୍ ଅଛି ପୁରା ନଦୀକେ ଢେକୁନ୍ ସେନ୍। ତ ଇଆଡ଼ର ଏରିଆକେ ତ ଆମେ ନା ଦେଖିଥି, ଆମର୍ ଲାଗି ନୂଆ ଏ କହ। ତ ଆମେ ଭାବଲୁ ଯେହେତୁ ଘାଏ ଅଛୁଁ, ତ ଚାଲୁନ୍ ବୁଲି କିନ୍ଦିରି କରି ଆସ୍ମା, ଇଆଡ଼େ କେନ୍ତା ଅଛି, କାଣା ଅଛି, ଦେଖିକରି ଆଏମା କହିକରି ତ ଆସିଛୁଁ। ତ ଯେନ୍ତା ଆମେ ଆସିଛୁଁ ଆଡ଼କେ, ଆଡ଼କେ ପହଲା ମନ୍ଦିର୍ ଅଛି, ଦେବୀ ମା ମନ୍ଦିର୍। ତ ଏଟା ଦର୍ଶନ କରମୁ ବୋଲି ଆମେ ସଭେ ଯାଇଛୁଁ ଭିତରକେ। ଆଉ ଚାଲୁନ୍ ଆପଣମାନଙ୍କୁ ବି ଦେଖାମି, ପଣ୍ଡିତ ଥିବେ କି ନା ଥିବେ ଯେ କେଜାଣି, 9 ବଜିଗଲାନ। ସକାଲୁ ଗୁଟେ ଗୁଟେ ମନ୍ଦିର୍ ମାନକେ ସକାଲୁ ବେଲେ ଗୁଡ଼ା ପୂଜା ହେସି, ଆଉ ବାକି ଦିନକେ ବନ୍ଦ କରିକି ପଲେଇ ଆସନ୍। ତ ଯଉଁ ଭିତରକେ ଯାଇକି ଦେଖମା, ମନ୍ଦିର୍କେ ବୁଲମା। ଆଉ ଆପଣମାନଙ୍କୁ ଫିର୍ କିନି କିନିକେ ଯିମୁ ତ ଦେଖାମି। ଆଉ ଆଜି ଘରକେ ବି ଯିବାର ଅଛି କହ, ଏକ୍ଜାମ୍ ଅଛି ନି ନା, ତ ଘରକେ ଗଲେ ଆକ୍ଚୁଆଲି, ନାଇଁ ତ ରହିଥିଲେ ବି ହେଇଯିତା। ଚାଲୁନ୍ ଯିମା ଭିତରକେ ଆଉ ଦେଖମା। ତ ଏଇଟା ଯାଉଛେ ମୁଇଁ, ଆଉ ଛୁଆମାନେ, ଏମାନେ ତ ପହଞ୍ଚି ଯାଇଥିଲେ ନା ମନ୍ଦିର୍ ଭିତରକେ କହ, ମୁଇଁ ଏକଲା ଥିଲି ବାହାରେ। ଏଟା କଥା ହେମି ଟିକେ ଆପଣମାନଙ୍କର ସାଙ୍ଗେ କହିକିରି। ଆଉ ଏଇଟା ଦେଖିପାରୁଥିବେ, ମନ୍ଦିରଟା ପହଞ୍ଚି ଗଲୁନ। ବହୁତ ହି ସୁନ୍ଦର ମନ୍ଦିର ଅଛି, ବହୁତ ବଢ଼ିଆ ଲାଗଲା ଯାଇକରି। ହଁ, ବାକି ଟିକେ ଭଲ୍ ନା ଲାଗଲା କି ମା'ଙ୍କର ଦର୍ଶନ ନା ହେଲା କହିକରି। ତ ଫୋନ୍ ବି ଲଗଉଥିଲେ ଯେନ୍ ଦୁଇ ଜଣ ଥିଲେ କିନି, ଏମାନେ ଯାଇଥିଲେ ମନ୍ଦିର, ତ ଏମାନେ କିନି ସେନ ନମ୍ବର ଦେଖିକିରି ଫୋନ୍ ବି ଲଗଉଥିଲେ ମହାରାଜକେ, ତ ତାକର ଫୋନ୍ଟା ନା ଲାଗୁଥାଏ। ତ ଭେଲ୍ ଲାଗିଯିବା, ମହାରାଜ ଆସବେ ବୋଲିକରି ଆମେ ବହୁତ ବେଲ୍ ଯାକ ସେନ ଅଟକିଲୁ, ପୁରା 1 ଘଣ୍ଟା ଅଟକିଥିଲୁ ଆମେ। ତ ଦେଖିପାରୁଥିବେ, ବନ୍ଦ ଏ ପୁରା। ତ ଏଟା ନଡ଼ିଆ ମାନେ ବି ବାନ୍ଧଲା ହେଇଛେ, ଦେଖିପାରୁଥିବେ, ଯେନ୍ତା ମନ୍ନତ ମାନେ ନା ମାଗସନ୍ କି ମନସ୍କାମନା ଯାହାର ଥିସି। ତ ଏନ୍ତା ବାନ୍ଧିକରି ଯାଇଥିସନ୍ ଆଉ ତାକର ମନସ୍କାମନା ପୂରଣ ହେଲେ ଫିର୍ ଖୁଲି ଯାଏସନ୍। ତାରପରେ ଏଇଟା ଦେଖୁନ୍, ବେଢ଼ା ବୁଲୁଛୁ ଆମେ। ସବୁ ଗୁତି ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ ଫିର୍। ତ ଦେଖିପାରୁଥିବେ, ଇଆଡ଼କେ ଫିର୍ ଲାଗିଛି ଟେଣ୍ଟ, ଆଉ ଇଆଡ଼କେ ଯିବାର ରାସ୍ତା ଅଛି, ରସୋଇ ଘର ଅଛି। ତ ଦେଖୁନ୍, ରୋଷେଇ ଶାଲା ଲେଖା ହେଇଛେ ଇନ। ସିଆଡ଼କେ ରାନ୍ଧସନ୍ ବାଢ଼ସନ୍। ତାରପରେ ଦେଖୁନ୍, ଇଆଡ଼କେ ଆମେ ପଲେଇ ଆସ୍ଲୁ। ଫିର୍ ତାରପରେ ଇହାଦେକା ସାତ ଭାଉର୍ କିନିରମୁ ଆମେ, ବେଢ଼ା ବୁଲମୁ। ଆଉ ଇନ ଦେଖୁନ୍, ହୋମକୁଣ୍ଡ ମାନେ ଅଛି, ଇନ ନାମ ହଉଥିଲା। ଏ ସାଙ୍ଗମାନେ, ମନ୍ଦିର ତ ବନ୍ଦ ହେଇଗଲାନ, ମହାରାଜ ବନ୍ଦ କରିକରି ଗଲେନ। କାଁ କର୍ମା ଆଉ, ବନ୍ଦ ହେଇଯାଇଛେ ଦେବୀ ମା ମନ୍ଦିର। ଆଉ ଦେଖୁନ୍ ଇଆଡ଼କେ କାଣା କାଣା ମନ୍ଦିର ଅଛି। ହୋମକୁଣ୍ଡ ମାନେ ଅଛେ, ସାୟଦ୍ ଇନ ନାମ ସଂକୀର୍ତ୍ତନ ହେସି। ତ ଗୁଟେ ଗୁଣା ମନ୍ଦିରକେ ଦର୍ଶନ କରବାର୍ ଲାଗି। ତ ସବୁ ଆଡ଼କେ ଆପଣମାନଙ୍କୁ ଟିକେ ବୁଲେଇକି ନେଇକରି ଦେଖେଇ ଦଉଛେଁ। ଆଉ ଇଆଡ଼କେ ଦେଖୁନ୍, ନଲ୍ ମାନେ ବି ଅଛି, ନଲ୍ ସପ୍ଲାଇ। ଆଉ ଇ ସାଇଡ଼୍କେ କଦିଲ୍, ବେଲ୍ ପେଡ଼୍ ଅଛେ, ଦେଖିପାରୁଥିବେ। ଫିର୍ ପଲେଇ ଆସ୍ଲୁ ଆମେ। ଘରକେ ପହଞ୍ଚିଲୁ କି ମୋର୍ ବହେନ୍ ଖାନା ରେଡ଼ି କରିଦେଇଥିଲାନ ପୁରା। ତ ଦେଖିପାରୁଥିବେ, ଅଣ୍ଡା ଭଜା ଅଛି, ପନିର ଚିଲି, ଦାଏଲ୍, ଚନା ଆଲୁ ଖଡ଼ାର ତରକାରୀ, ନଲତା ଶାଗ୍, ଲେମ୍ବୁ। ଏଟା ଖାଇ ବସିଛୁ ଆମେ ସଭେ। ଗଞ୍ଜେ ଖାଉଛେ, ଦେଖେଇ ଦିଅ। ମା ବାସି ପଖାଲ ଖାଉଛନ୍। ହଁ, ବଡ଼ ଭାଇ ଗଞ୍ଜେ ଖାଇ, ନାଇଁ। ବାସି ପଖାଲ ସାଙ୍ଗେ ପାତଲ ଘଣ୍ଟା ଚିଟକା ଅଛେ। ଝୁରି ପୁଡ଼ା। ହଁ, ଝୁରି ପୁଡ଼ା ଅଛେ। ଝୁରିକେ ଭାଜି ନେଇଛନ୍, ବାସି ସାଙ୍ଗେ କେନ୍ତା ବତର ହେଇଛେ। Oh, no, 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 no. ଆଉ ଗଞ୍ଜେ ଖାଉଛନ୍। चलो, तू पकड़े रहना, चल। देख, देख, आगे देख, आगे देख, डाला है। ଫେର୍ ଇଟା ବାହାରଲୁ ଆମେ ମାଇ ପିଲା ଘରକେ ଆସବାର୍ ଲାଗି ଘୁଘରାପାଲି। ଆଉ ସଭେ ଇଟା ଅମରେଇ ଯାଉଛନ୍, ଦେଖୁନ୍, ମୋର୍ ଦୁଇ ବହେନ୍, ମା, ବାପା। ଏଇଟା ଜୁହାର ପାହା ଚାଲିଛେ ଆମର୍। ଫିର୍ ତାରପରେ ଯିମୁ ଆମେ ଘରକେ। ଫିର୍ ଘାଏକେ ଦିନେ ବେଲେ କଟିଗଲା ଆଉ ବହୁତ ବଢ଼ିଆ ଲାଗଲା ବହେନ୍ ଘରକେ ଯାଇକରି। ଘରେ ଯାଇକି ସଭେ ମା, ବାପା, ଦୁଇ ବହେନ୍ ଯେତେବେଲେ ଦେଖିଲେ ଫୋନ୍ ଥି କେଭେ ଆସବ, କେଭେ ଆସବ କରୁଥିଲେ। ତ ଗଲୁ, ଏଟା ବୁଲିକି ନେଇକରି ଆସ୍ଲୁ ଦେଖି ତାକିକରି। ତାରପରେ ଫିର୍ କେଭେ ଗଲେ ଆପଣମାନଙ୍କୁ ଫିର୍ ଦେଖାମି। ତ 7 ବଜେ ତକ୍ ଆମେ ଘୁଘରାପାଲି ପହଞ୍ଚିଥିଲୁନ। ଆଉ ତାରପରେ ଆଉ ମୁଇଁ ଭିଡ଼ିଓ ନା ବନେଇନ, ବରପାଲିନ ଟିକେ ଭିଡ଼ିଓ ବନାଲି। ଆଉ ବେଲ୍ ବୁଡ଼ି ଗଲେ କିନି ଅନ୍ଧାରେ ଆଉ କାଣାକେ ଦେଖାବ, ଖାଲି ଲାଇଟ୍ ମାନେ ଜଲୁଥିବା। ତ ସେଥିର୍ ଲାଗି ରାଏତ୍ ହେଇଗଲେ ଭିଡ଼ିଓକେ ନା ବନେଇନ ମୁଇଁ ଆଉ। ଆମର୍ ପ୍ରିନ୍ସି କିନି ରହେମି ବୋଲି ବହୁତ୍ ଟିକେ କାନ୍ଦୁଥିଲା ସେନୁ। ଘରକେ ଆସବାର୍ ଯେ ପୁରା କାନ୍ଦବାରଟା ପୁରେଇ ଦେଇଛେ। କାଞ୍ଜେ ନାଇଁ ରହେଲା, ପଲେଇ ଆସ୍ଲା କହିକରି। ତାରପରେ ଦେଖୁନ୍, ଇଟା ବରପାଲି ପହଞ୍ଚି ଗଲୁନ, କୃଷ୍ଣ ମେହେର ବସ୍ତ୍ରାଳୟ ଗଲା। ଆଉ ତାରପରେ ଇଟା ଆଗକେ ଟିକେ ଆମେ ଆସିଛୁଁ, ମେହେର ଦୁକାନର ପାସେ ଆମେ ଇଟା ଅଛୁଁ। ଦେଖୁନ୍, ଏନ ଗୁପଚୁପ୍ ବି ଥିଲା, ତ ଛୁଆମାନେ ଗୁପଚୁପ୍ ଖାଏମୁ କହିଲେ, ତ ଗୁପଚୁପ୍ ଖାଏବାର୍ ଲାଗି ଇନ ଅଟକିଥିଲୁ। ତ ଦେଖୁନ୍, ଇଟା ଦୁହି ନିନି ଖାଉଛନ୍, ଇମାନେ ବି ଖାଉଛନ୍। ମୁଇଁ ତ ହେତ୍କି ପସନ୍ଦ ନା କରେଁ କହ, ତ ମୁଇଁ ନା ଖାଏଁ। ଗୁଟେ ଅଧେ ଖାଇଦେସି ଖାଏଲେ, ନାଇଁ ତ ବେଶୀ ନାଇଁ ଖାଏଁ ମୁଇଁ। ତ ସାଙ୍ଗମାନେ, ଇଟା ଆମେ ପହଞ୍ଚି ଆସିଲୁନ ବରପାଲି ଆଉ ମେହେର୍ସ ଦୁକାନର ସାମନେ କିନି ଆମେ ଠିଆ ହେଇଛୁଁ। ତ ଭାବୁଛେଁ ହାଲି ତ ମେହେର୍ସ ଦୁକାନକେ ଯିମି। ବହୁତ ଶୁନିଛେଁ ମୁଇଁ, ଦେଖିଛେଁ ମୁଇଁ ୟୁଟ୍ୟୁବରେ, ବହୁତ ବଢ଼ିଆ ବଢ଼ିଆ କପଡ଼ା ମାନେ ମିଲସି। ତ ଚାଲୁନ୍ ଟିକେ ଦେଖିକରି ଆସ୍ମା ମେହେର୍ସ ନୁ, ବୁଲିକରି ଆସ୍ମା, କାଣା କାଣା ମାନେ କପଡ଼ା ଲତା ମାନେ ଦେଖମା, କେନ୍ତା କେନ୍ତା କାଣା ସବୁ ଆପଣମାନଙ୍କୁ ବତଉଛେଁ। ତ ମେହେର୍ସ ଦୁକାନକେ ଇଟା ଯାଉଥିଲୁ ଆମେ, ଶୁନିଛେଁ ବହୁତ ହି ବଢ଼ିଆ ବଢ଼ିଆ ମିଲସି ଇନ ସମ୍ବଲପୁରୀ କଲେକ୍ସନ୍। ତ କିଛିଟା ଭିଡ଼ିଓ ବି କରମି ଆଉ କପଡ଼ା ବି ଆନବାର୍ ଥିଲା ଆମକୁ। ତ ଯେନ୍ତା ଆମେ ଗଲୁ ସେ ଭିତରକେ ଦେଖିଲୁ ବହୁତଟେ ଭିଡ଼ ଥିଲେ ପୁରା କେତନିଟେ। ତ ଯେନ୍ତା ହେଲେ ବାଛବାର୍ ଲାଗି ଘାଏ ଲାଗ୍ବା 5-10 ମିନିଟ୍, ଫିର୍ ଭିଡ଼ିଓ ବନାମି ଲାଗ୍ବା। ତ ଫିର୍ ପଲେଇ ଆସ୍ଲୁ ଆମେ। ଆଉ କାଁଜେ ବେଲେ ନା ଦେଖୁନ୍, ଇଆଡ଼କେ ଝରା ଥିଲେ ଫିର୍ ଜଙ୍ଗଲ ରାସ୍ତା କହ ଭଟଲି ନୁଲି ଅମାବନା ତକ୍, ତ ସେଥିର୍ ଲାଗି ଆମେ ପଲେଇ ଆସ୍ଲୁ, ବେଲ୍ ଲାଗ୍ବା ସେନୁ ଅଟକିଲେ ଘାଏ କହିକରି। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ କେଭେ ଯଦି ଫିର୍ ବରପାଲି ଆମେ ଯାଉଛୁଁ ନା, ତ ଆପଣମାନଙ୍କୁ ନିଶ୍ଚୟ ଦେଖାମି ମେହେର୍ସ ଦୁକାନର କଲେକ୍ସନ୍। ତ କେନ୍ତା ଲାଗଲା ଆପଣମାନେ ଯେ ଭିଡ଼ିଓଟା କହେବେ। ମୂଳରୁ ଶେଷ ଯାଏ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ।